ଆମ୍ବ ଖାଇବୁ କେଁ? ଆମ୍ବ ଖାଇବୁ କେଁ ରେ? ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆଜି ହେଇଗଲାନ ଶନିବାର ଦେଖୁନ୍, ଆଉ ଏଇଟା ଏବେ ବାଜିଛେ ସକାଲର 10। ଆଉ ଏଇଟା ଆମେ ମାମୁନ୍ ଆଉ ମୁଇଁ କରି ଇନେ ତଲେ ଶୁଇଥିଲୁ। ତଲେ ତ ନିଚେ ଗଦି ଏ, ଆଉ ଏଇଟା ସୋଫା କମ୍ ବେଡ୍ ଏ। ତ ଇନେ ଦୁଇ ଜଣ ଆରାମରେ ମସ୍ତ ଶୁଇ ହେବା। ଇନେ ଶୁଇଥିଲୁ, ଆଉ ଇନେ ଆଦ୍ୟା, ଇଶା ଆଉ ଝୁନି କରି ଇନେ ଶୁଇଥିଲେ। ବେଲେ ନିକେ, ମା ନିକେ କାଲି ବାବୁକେ ଜର୍ ଆନଲା, କାନ୍ଦଲା ବହୁତ ଟିକେ ନିକେ। ହେଟା କାଲି ଜିତୁ ଗଲେ, ବଲାଙ୍ଗୀର ଗଲେ, କପଡ଼ା ଲତା ଦେଇ ତାକର୍ ସମସ୍ତଙ୍କୁ ସେ ବଲାଙ୍ଗୀର ସମସ୍ତଙ୍କର ଯେନ୍ ଦେବାର୍ ଥିଲା, ବେଲେ ମା ତାକର୍ ସାଙ୍ଗେ ହେଟା ରାତିରେ 9:30 ବଜେ ପଲାଲା। ବେଲେ ଇଟା ଆମେ ଅଛୁଁ। ଆଜ୍ 6 ଦିନ ହଉଛେ, ବେଲେ ସେଥିର୍ଲାଗି ଆଜି ନି ଯାଇନ। ଇହାଦେ ମାଉସୀ ଘରକେ ବାହାରିଛୁଁ ଯିବାର୍ ଲାଗି। ଆଉ 10 ବାଜିଲାନ, ଆଉ ଇହାଦେ ଏଟା ଝୁନି ପୂଜା ପୂଜି କରୁଛେ। ଆଦ୍ୟା ବି ଉଠିଗଲାନ, ଦୁଇଟା ନି ଉଠବାର୍। ତାହେଲେ ମୁଇଁ ଏଟା ଗାଧି ଯିବାର୍ ଲାଗି ସବୁ କପଡ଼ା ଲତା ଭରାଭରି କରିଥିଲି। ଇନୁ ଥରେକେ ପଲାମୁ କାଲି ସକାଲୁ, ଘରକେ ଯିବାର୍ ଅଛେ। 7 ଦିନ ହେଇଗଲାନ, ବଢ଼ିଆ ଲାଗଲା ଟିଟଲାଗଡ଼ ଆସିକରି। ନା ବେଟା, ଚାଚୁର ବିହାଘର ପୁରା ବଢ଼ିଆ ଲାଗଲା। ଆଉ ଆମର୍ ଆଦ୍ୟା ତ ନିକେ ଚାଚି ସାଙ୍ଗେ ପୁରାପୁରି କେତେ ଖୁସ୍ ଅଛେ, ମଜା କରିଦଉଛେ ନା, ତାର୍ ଚାଚି ସାଙ୍ଗେ ଅଛେ ନ। ଆଉ ଏବେ ଯିମା ମାଉସୀ ଘରେ ବେଲଟେ ରହିକରି କାଲ୍କେ ପଲାମୁ ସକାଲ ସକାଲ ବଢ଼େ ଭୋରୁ। କେତେ ଦିନ ହେଇଗଲାନ, ବାକି କାଁ କରବି, ଏସି, ଏସି, ଏସି ଯେନ୍ତା ନିକେ ଆମର୍ ହେନେ କେନ୍ତା ଗରମ ଲାଗ୍ସି, ଏସି କାମ୍ ବି ନି ଦିଏ। ଆଉ ଏଇଟା 25ରେ ଅଛେ ଏସି, ଦେଖୁନ୍ ପୁରାପୁରି ଏତେ ଥଣ୍ଡା ଲାଗୁଛେ, ପୁରା ବରଫ ଭଲିଆ ଲାଗୁଛେ ଏମାନଙ୍କର ଘର୍। ଉପର୍ ଘର୍ ଅଛେ, ଉପର୍ ଘର୍ ଅଛେ ନା, ଉପର୍ କାଣା ତିନି ମହଲା ଅଛେ, ହେଲେ ନିକେ ପୁରା ଥଣ୍ଡା ଲାଗ୍ସି। ଆଉ ଗଲେ ଫେର୍ ସେହି ଗରମ, ସେଥିର୍ଲାଗି ଯିବାକେ ମନ୍ ନି ଲାଗ୍ବାର। ବାକି କାଁ କର୍ମା, ରହି ନି ହୁଏନ। ସବୁ ଏଇଟା ଭରାଭରି କଲୁନ ଜିନିଷ୍ ପତର୍ ସବୁ, ଘର୍ ଦୁଆର୍ ସଙ୍କଲା ସଙ୍କଲି ବି କର୍ବା ଆମେ ଗଲେ। ତ ଯାଉ, ମୁଁ ଗାଧି ଗୁଧା କି ଆଏସି, ଫେର୍ ବାହାରି ବୁହୁରା କରି ଯିମୁ। ଆଜି ହେଟା ନିକେ ଜୟନ୍ତୀ ହୋଟେଲର ଜଲଖିଆ ଅନା ହେଇଛେ, ତାର୍ ସିଙ୍ଗଡ଼ା ବଢ଼ିଆ ଲାଗ୍ସି। ବେଲେ ଏଇଟା ସମସ୍ତେ ଖାଇସାରିଲେନ, ବେଲେ ବାଢ଼ି ବୁଢ଼ା କରି ଦଉଥିଲା। ଆଉ ଆମର୍ ଭୁଜା ଦେଖୁନ୍, ଖୁରି ବାଟେ ଭୁଜା ଖାଉଛନ୍ ଦୁଇ ବୁହେନ୍। ବେଲେ ଏକା ସାଙ୍ଗେ ଖାଇବାର୍ ମଜା ହିଁ ଅଲଗା। ଆଉ ଦିନେ ଦୁଇ ଦିନ, ଦିନେ ଦୁଇ ଦିନ କରିକିରି ଏତ୍କି ଦିନଟେ ମତେ ରଖିଦେଲାନ, କେଭେ ତ ରହୁନି, ରହ, ରହ, ରହ ବୋଲିକିରି। ଆଉ କେତେ ପ୍ରକାର ଚଟନି ଦେଖୁନ୍, ଜିଲପି ବି ଆନିଛନ୍, ଜିଲପି ତ ମତେ ଭଲ୍ ଲାଗେନି। ଆଉ ଇ ଆଦ୍ୟା ଏଇଟା ଗୁଲାବ୍ ଜାମୁନ୍ ଖାଉଛେ। ତାପରେ ଏଇଟା ସମକୁ ଦେଇ ଦୁଆ ସାରିଲା ପରେ ଦୁଇ ବୁହେନ୍ ଏଇଟା ଆମେ ବେଡରୁମ୍କେ ଆନି ପକାଲୁ, ଭୁଜା, ମିକ୍ସଚର୍, ସବୁ ପ୍ରକାର ଚଟନି। ତ ଇହାଦେ ଏଇଟା ମିଶିକରି ଖାଉଛୁଁ। ତାପରେ ଫେର୍ ଆମେ ମୋର୍ ମାଉସୀ ଘରକେ ଯିମୁ, ଆଜି ସେନେ ଅଛେ ଆମର୍ ଲଞ୍ଚ। ଆଉ ମୋର୍ ମାଉସୀ ବହୁତ ଖରାପ ଭାବୁଛନ୍। ଆର୍ ଆଗରୁ ନିକେ ବିଶ୍ୱାସ ନି କରିବେ, ଯେତେବେଲେ ନୂଆ ନୂଆ ଝୁନି ବିହା ହେଲା ବେଲକେ ସେନେ 4 ଦିନ, 4 ଦିନ ତ କେଭେ ନି ରହୁଥାଇ, ସେନେ ଯଦି 2 ଦିନ ରହେମୁ ବେଲେ, ବେଲେ ଝୁନି ଘରେ ରହୁଥିଲୁ। ଇହାଦେ ପୁରା ଉଲ୍ଟା ହେଇଗଲାନ ବେଲେ ସବୁବେଲେ ରେଶମି ହେସନ୍ ମୋର୍ ମାଉସୀ, ଆର୍ ଆବାର୍ ବି ନି ଆମର୍ ଘରକେ ବୋଲିକିରି। ଆଉ ଏ ଦୁହି ଲୋକକେ ଉଠେଇ ଉଠେଇକରି ଅଥା ହେଇଯାଉଛେଁ, ଉଠ ଉଠ ଯିମା ଜଲ୍ଦି ବୋଲିକିରି। ଇହାଦେ 11 ବାଜିଲାନ। ବେଲେ କେଡ଼େ କଷ୍ଟେ ମାମୁନ୍ ଉଠିକରି ବ୍ରସ୍ ତାହାକେ କରାଲି, ଆଉ ଇଟା ଇଟଲି ଖାଉଛି, ଇଟଲି ଖାଉଛି। ଇଟଲି ଜଲ୍ଦି ଖାଇଦେ, ତାପରେ ଯିମା ବେଲେ ଦେଖୁନ୍ 12 ବାଜିଗଲାନ। 12 ବାଜିଗଲାନ ବେଲେ ମୋର୍ ମାଉସୀ ବେଲେ କାଲି ଗୁଟେ ଭିଡ଼ିଓରେ କମେଣ୍ଟ କରିଥିଲେ ଯେ ତମ ମା ମାନେ ତିନିଟା ଭଉଣୀ କେଁ ବୋଲିକିରି। ଆଉ ମୋର୍ ଯେନ୍ ଦୁଇଟା ମାଉସୀକେ ଦେଖୁଛନ୍, ମୋର୍ ଦୁଇଟା ମାଉସୀ ବେଲେ ମୋର୍ ମା ଆଉ ମୋର୍ ମାଉସୀ ଦୁଇଟା, ଆଉ ଯେନ୍ ଟିଟଲାଗଡ଼ର ଯେନ୍ ମାଉସୀ ଯେନ୍ ନିକେ, ହେଟା ମୋର୍ ମାର ନାନାର ଝିଅ। ବେଲେ ସେଟା ମୋର୍ ଦୁହି ମାଉସୀ ସେନେ ଅଛନ୍, ମୋର୍ ସାନ୍ ମାଉସୀ ବି ସେନେ ଅଛନ୍, ଆପଣମାନେ କନଫ୍ୟୁଜ୍ ହେଇଯାଉଥିବେ। ବେଲେ ମୁଇଁ ନିକେ ପହେଲା ପଲଉଛେଁ ହେନ୍କେ, ଇମାନେ ପଛେ ଯାଉଥିବେ ନ ବଏଲି। ଆଉ ମୁଇଁ ହେଟା ଆସ୍ଲି, ତାପରେ ମାମୁନ୍ ଆଉ ଇଶା ବି ପଲେଇ ଆସ୍ଲେ। ଆଉ ଏନ୍କେ ଦେଖୁନ୍, ମୋର୍ ମାଉସୀ ଘରକେ ଏଟା ପଲେଇ ଆସ୍ଲୁନ। ଆଉ ତାକର୍ ଘର୍ ଟିକେ ବୁଲେଇକରି ଦେଖେଇ ଦଉଛେଁ ଆପଣମାନଙ୍କୁ, ଦେଖିଥିବେ ବି ଆଗର୍ ଭିଡ଼ିଓ ମାନଙ୍କୁ। ଆଉ ମୋର୍ ମାଉସୀ ପୁରା ଲାଗି ପାଟିକେ ରନ୍ଧା ବଢ଼ା ସବୁ କରୁଛନ୍। ଆଉ ତାକର୍ ମହାପୁରୁ ଘର୍ ଦେଖୁନ୍, ପୁରା ରାତିର୍ 4 ବଜେନ ଉଠିକରି ପୂଜା କରସନ୍, ଗାଧି ଗୁଧା କରି ନିକେ। ସବୁଦିନ ପୁରା ରାତିର୍ 4 ବଜେ ସେ ଉଠବେ। ଆଉ ତାକର୍ କେତେ ମହାପୁରୁ ରଖିଛନ୍, ସବୁ ପ୍ରକାରର ମହାପୁରୁ ଅଛନ୍। ଏତେ ମହାପୁରୁକେ ନିକେ ଫୁଲ୍ ଫୁଲା ମଖିକରି ପୂଜା କରବାଟା ବି କମ୍ କଷ୍ଟ ନି ସେ ପୁରା। ଆଉ ଇଆଡ଼େ ତାକର୍ ରନ୍ଧା ଘରେ ରନ୍ଧା ବଢ଼ା କରୁଛନ୍। ଆଉ ତାକର୍ ବି ହେଟା ଦୁଇ ତିନ୍ ମହଲା ଅଛେ ଉପର୍, ଉପର୍କେ ଚଢ଼ି ନି ପାରୁଁ, କଧରା ଲାଗି ଯାଉଛେ। ତାପରେ ଏଇଟା ନିକେ ମୁଇଁ ସୋନି ସାଙ୍ଗେ ଯାଉଛେଁ, ଶାଢ଼ୀ ଦୁଇଟା ଆନବାର୍ ଥିଲା, ଘିନିକରି, ବୋଇଲେ ଏଇନେ ବ୍ଲାଉଜ୍ ଟିକେ ଦେମି ବୋଲିକିରି। ଝୁନିର୍ ବ୍ଲାଉଜ୍ ମାନେ ବଢ଼ିଆ ଲାଗଲା ମତେ। ବେଲେ ଯାଏସିଁ ବ୍ଲାଉଜ୍ ଟିକେ, ଶାଢ଼ୀ ଘିନିଦେମି ଆଉ ତାହାକେ ଶାଢ଼ୀ ଦେଇଦେମି ଯେ ନିକେ ବ୍ଲାଉଜ୍ ସିଲେଇ ଦେବା ବୋଲିକିରି ଯାଉଛୁଁ। ଫେନ୍ସି କଟନ୍ ମାନେ ଆନମି। ଆଉ ତ ଚୁମ୍କି ଶାଢ଼ୀ ତ ପିନ୍ଧି ନି ହେବା, ବେଲେ ଏତେ ଦିନ ରହେଲା ପରେ, 7 ଦିନ ଟିଟଲାଗଡ଼ ଖରାର ମଜା ନଉଛୁଁ। ଟିଟଲାଗଡ଼ର ଗରମ। ତତଲାଗଡ଼। ଜାନି ଏକା ନି ହଉଛେ, ଘର ଭିତରେ ଥିଲେ କାଣା ଜାନବେ, ବାହାରେ ବୁଲଲେ ସିନେ ଜାନବେ। ଏଇଟା ଦୁଇ ବହେନ ଆମେ ପଲଉଛୁଁ ଦୁକାନକେ, ତ ଶାଢ଼ୀ ଦୁଇଟା ଆନିକରି ହେଟା ଆସ୍ମୁ। ବେଲେ ଇହାଦେ ରନ୍ଧା ବଢ଼ା କରୁଛନ୍ ମୋର୍ ମାଉସୀ, ମୋର୍ କିଛି କାମ୍ ତ ଥାଇ ନି ଯାଏସି ହେଲା ବଏଲି। ଆର୍ ଟିକେ ଟିଟଲାଗଡ଼ର ପୁରା ପାଖଟା ପାଖେ ସବୁ ମାର୍କେଟ ପତର୍ ସବୁ ପାଖଟା ପାଖେ। ବେଲେ ଏଇଟା ଆମେ ଟିଟଲାଗଡ଼ର ଯେନ୍ ପ୍ରଦୀପ ଦୁକାନ ଅଛେ, ସେ ଦୁକାନକେ ଯାଉଛୁଁ ହେଟା। ଆଉ ଏଇଟା ଦେଖୁନ୍, ଏଇଟା ପଲେଇ ଆସ୍ଲୁ। ଆଉ ଏଇଟା ଶାଢ଼ୀ ମାନେ ଦେଖାବେ ଇହାଦେ, ଆଉ କେନ୍ଟା କାଣା ନେମି ଯେ ନିକେ ଆପଣମାନଙ୍କୁ ତ ଦେଖାମି ଏକା। ଶାଢ଼ୀ ମାନେ ଏତ୍କି ଏଇଟା ଆନ୍ଲିନ, ବେଲେ ମୁଇଁ ଫେନ୍ସି କଟନ୍ ହିଁ ଆନ୍ମି। और शुगर लाइट को भी नीचे उतार दे। एक दो पीस है, ऊपर का नीचे उतार। ज़्यादा नहीं, शादी वाले ना रोक लेते हैं केक चुनने के लिए आदमी को। ଇଟା ଦେଖୁନ୍, ରନ୍ଧା ବଢ଼ା ଚାଲିଛେ, ଆଉ ମୋର୍ ଦୁହି ମାଉସୀ ମିଶିକରି ରନ୍ଧା ବଢ଼ା କରୁଛନ୍। ଆଉ କେତନି କେତେ ଜିନିଷ୍ ରାନ୍ଧଲେନ, କାଣା କାଣା ରାନ୍ଧଲେନ, ଚାଲୁନ୍ ଦେଖଉଛେଁ। ଅଧା ତିଆ ତ ସରିଛେ ବୋଧେ, ଆର୍ ଅଧା ଅଛେ ତାଲି ହେଟା। ଆରୁ ମୋର୍ ମାଉସୀ ପୁରା ଯଦି ଏନ୍କେ ଖାଇ ଆସ୍ଲେ କିନି, ଖାଲି ଦିନ୍ ଯାକର୍ ଖାଉଥିବନ ପୁରା, ଏନ୍ତା ଖାନା ପିନା ଦେସନ୍ ଯେ। ଆଉ ଇଟା ଦେଖୁନ୍, ଇଟା ପଣସ୍ ତରକାରୀ, ଆଉ ପଣସ୍ ତରକାରୀ ଇଟା ଚନା ଚୁନି ଯେନ୍ ଦେଇକରି ତରକାରୀ ଇଟା ନି ହେବାର୍ ତାଲି। ଇଟା ପୁଟଲ୍ ବି ଦେଇଛନ୍ ଆଉ ପଣସ୍ ବି ଦେଇଛନ୍, ସେ ଚନା ବି ଦେଇଛନ୍। ଆଉ ପନିର୍, ଆଲୁ, କ୍ୟାପ୍ସିକମ୍ ହେଟା ତରକାରୀ ବନାବେ ବୋଧେ। ଆରୁ ବାକିଟା କାଣା କାଣା ହେଇଛେ ଦେଖଉଛେଁ ଆପଣମାନଙ୍କୁ। ଆଉ ଏତେ ଦିନ୍ ରହିକରି ବଢ଼ିଆ ଲାଗଲା। ଆଉ ଆଜି 6 ଦିନ୍ ହଉଛେ ବୋଲିକି ନିଜେ, କାଲ୍‌କେ ଆମେ ଯେନ୍ତା ହେଲେ ବି ପଲାମୁ, ଆଉ ନାଇଁ ରହୁନ, ବହୁତ ଦିନ୍ ହେଇଗଲାନ ବିହାଘର ପୁରା। ଆଉ ଦେଖୁନ୍, ଏଇଟା ତ ହେଲା ପଣସ୍ ତରକାରୀ ଯେନ୍ଟା କି ରାନ୍ଧୁଥିଲେ। ଆଉ ବଢ଼ିଆ ଜିନିଷଟି ରାନ୍ଧିଛନ୍। ଦେଖୁନ୍, ଆମିଲ୍, ଆମିଲ୍ ମୋର୍ ଫେଭରାଇଟ୍। ଆଉ ଏଇଟା ହଉଛେ କୁଲେର୍ ଶାଗ୍ ରାନ୍ଧିଛନ୍, ଆର୍ ଗୁଟେ ଶାଗ୍ ରାନ୍ଧିଛନ୍। ଏଇଟା ହଉଛେ ଡାଲି। ଆଉ ଏଇଟା ଗୁଟେ ଦେଖୁନ୍, ଏଇଟା ଗଧ ଶାଗ୍ ରାନ୍ଧିଛନ୍। ଆଉ ଇଆଡ଼େ ଏଇଟା ବାକି ପନିର୍ ରନ୍ଧା ବଢ଼ା ହଉଛେ, ଆଉ ଚିପ୍ସ ଲାଗି ଏଇଟା ସବୁ କଟାକଟି କରିକି ସାନି ସୁନା କରି ଏଇଟା ଛାନବାର୍ ଲାଗି ତେଲ୍ କଢ଼େଇ ବସାଲେନ। ଆଉ ବଡ଼ି ବୁଡ଼ା ବି ହେଟା ଛନା ହେଇଛେ। ଆଉ ମୁଇଁ ହେଟା ଶାଢ଼ୀ ସୁଢ଼ା ଘିନିକରି ଆସ୍ଲିନ, ଆପଣମାନଙ୍କୁ ଦେଖାମି କେନ୍ତା ଶାଢ଼ୀ ଆନିଛେଁ। ଦୁଇଟା ଶାଢ଼ୀ ଆନ୍ଲି ଫେନ୍ସି କଟନ୍ ଟାଇପ୍‌ର। ଆଉ ମୋର୍ ମାଉସୀ ଏଇଟା ଚିପ୍ସ ଛାନୁଛନ୍ ଦେଖୁନ୍। ଇ ମାଉସୀ ନିକେ ଏଇଟା ମୋର୍ ମା'ର ନିଜର୍ ବହେନ୍, ମୋର୍ ନିଜର୍ ମାଉସୀ। ଆଉ ଆର ମାଉସୀ ଯେନ୍ଟା, ହେଟା ନିକେ ମୋର୍ ମା'ର ନାନାର୍ ଝିଅ, ସେଟା ବି ମାଉସୀ। ବେଲେ ଆପଣମାନେ କନଫ୍ୟୁଜନ୍ ନି ହଉନ୍, ପଚରୁଥିଲେ କମେଣ୍ଟ ବୋଲିକରି ରିପ୍ଲାଏ ଦେଇଦେସି ବୋଇଲି। ଆଉ ଆଗରୁ ତ ଆମେ ନିକେ କେତେ ଆସୁଥିଲୁ ଟିଟଲାଗଡ଼, ଏବେ ଆଉ ବିନା କାମରେ ତ କେନ୍‌କେ ବି ଯେଇ ନି ହେବାର୍, ଘରୁ ବାହାରି ନି ହେବାର୍। ବେଲେ ଏଇଟା ମାନେ ତ ରନ୍ଧା ବଢ଼ା ଦେଖେଇଥିଲି, ପନିର୍ ବି ରାନ୍ଧି ସାଇଲେନ। ଆଉ ପଣସ୍ ତ ବି ଦେଖେଇଥିଲି ହେଟା। ଆଉ ଦେଖୁନ୍, ପନିର୍ ବି କେନ୍ତା ମସ୍ତ ରାନ୍ଧିଛନ୍। ପନିର୍, ମଟର୍, ଆଲୁ, କ୍ୟାପ୍ସିକମ୍ ସବୁ, ଭାତ୍ ଭୁତି ସବୁ ହେଲାନ। ଆଉ ଆମିଲ୍ ବି ପୁରା ମସ୍ତ ବାସ୍ନା ହଉଛେ ପୁରା। ଆଉ ମାଉସୀ ବି ବହୁତ ବଢ଼ିଆ ରନ୍ଧା ବଢ଼ା କରସନ୍। ଆଉ ଟିଟଲାଗଡ଼ରେ ତାକର୍ ଯେନ୍ ମିଶନ ଶକ୍ତି କ୍ୟାଫେ ଅଛେ, ସେଟା ବି ଚଲଉଛନ୍। ସେଟା ବି ଆପଣମାନେ ଯଦି ଟିଟଲାଗଡ଼ର ଅଛନ୍ ବେଲେ ଯିବେ, ଭିଜିଟ୍ କରବେ। ଆଉ ଏଇଟା ମାନେ ତ ଆପଣମାନଙ୍କୁ ଦେଖେଇଥିଲି ସବୁ ଜିନିଷ୍ ମାନେ, ଏଇଟା ଶାଗ୍ ସୁଗେ ସବୁ। ଆଉ ଏବେ ଆମେ ଗୁଟେ ପ୍ଲାନିଂଟେ କଲୁ, ଆମେ ଯିମୁ ଚାନ୍ଦୋତରା ବୋଲିକିରି। ମୋର୍ ମାମୁର୍ ଝି ସେନେ ବିହା ହେଇଛେ, ବେଲେ ସେନ୍‌କେ ସୀମା, ବେଲେ ସେନ୍‌କେ ବୁଲି ଯିମୁ ବୋଲିକିରି ନିକେ ବାହାରଲୁ ହଠାତ୍ 4-5 ବଜେ ଆଡ଼େ। ବେଲେ ଇନଟା ଇନେ ପାଖଟା ସିନ୍ଧେଇକେଲା ଟିଟଲାଗଡ଼ରୁ। ବେଲେ ଯିମୁ ବୋଲିକିରି ଭାବଲୁ, ଝୁନିକେ ପଚରା ଲାଗି ଝୁନି ବି ଯିମି ବଏଲା। ବେଲେ ଏତ୍କି ସାରା ଆଇଟମ୍ ହେଇଥିଲା ଦେଖୁନ୍, ଏଟା ଆମିଲ୍, ପନିର୍, ଦାଏଲ୍, ଚିପ୍ସ, ପଣସ୍ ତରକାରୀ, ତାପରେ ଭଜା, ଶାଗ୍ ଦୁଇଟା, ସବୁ ବଡ଼ି, ସବୁ। ଏଇଟା ପୁରା କେନ୍ତା ଖାନା ଖାଉଛେ ଏଇଟା। ଇନେ ଆସ୍ଲା କି ଯେନ୍ ଖାନା ମାନେ ଇ 7 ଦିନ୍ ଯେ ନି କହୁନ୍ ନ। ତାପରେ ନିକେ ଏଇଟା ଆମେ 5 ବାଜଲା ଯେନ୍ତା, 5 କେଁ 5:30 ପାଖାପାଖି ହେଇଗଲାନ। ବେଲେ ଏଇଟା ଆମେ ବାହାରି ଗଲୁ ସିନ୍ଧେଇକେଲା। ବେଲେ ବହୁତ୍ ଶୋକି ହେସି, ଆଉ ଏତ୍କି ପାଖେ ଆଇଛୁଁ, ବେଲେ କାଁ କରମୁ, କାଁ କରମୁ ବଏଲୁ, ଯେଉଁଠିକି ବୁଲି ବୁଲା କରି ଆସ୍ଲେ ବି ଭଲ୍ ଲାଗ୍ବା ବଏଲୁ। ଆଉ ଏଇଟା ସମସ୍ତେ ଗାଡ଼ିରେ ଜାଗା ପଛକର୍ ନି ହଉଥାଇ, ଆଉ ପୁରା ବସି ବୁସା କରି ସମସ୍ତେ ଏଇଟା ଯାଉଛୁଁ ସିନ୍ଧେଇକେଲା। ଏଇଟା ଟିଟଲାଗଡ଼ରୁ ବାହାରଲୁ। ସେ ଏଡ୍ ଆଉଛେ ଖାଲି, ଯେନ୍ ଆପ୍‌କେ ଯିବୁ ଏଡ୍ ଆଉଛେ ପହଲା। ଗଲାନ ଫୋନ୍, ଆର ଫୋନ୍‌କେ ସୁଇଚ୍ କର। ଇଆଡ଼େ ତମର ଦୁକାନ ଅଛି କାଁ? ନାଇଁ। ଇଆଡ଼େ ପାର୍ଲର ଅଛି। ଶାଢ଼ୀ ଘିନିକେ ଆଇଥିଲୁ। ଏଇ ଦୁକାନ ଯାଇଥିଲ। ଆଉ ତାର ସାମନେ ସେ ପାର୍ଲର ଅଛେ। ସବୁ ପାଖେ ପାଖେ ହିଁ ନାଇଁ। ଇନର ପ୍ରଦୀପ ନିକେ ଯାଇଥିଲୁ କେଁ? ହଁ। ହଁ, ମୁଇଁ ତ ସାରା ନିକେ ଯାଇଥିଲି। ତ କହିଲି ରେ ତାକେ, ହାଡ଼େ ବୋଲିକିରି। ହଁ, କେନ୍ ଜାଗା? ବେଲ, ମତେ କାଁ ବେଲ, ଧରମଶାଳା ରୋଡ ଆଡଟା ବେଲେ ହଏ ବେଲ। ଧରମଶାଳା କେନ୍ଟା? ଇଟା। ଇଟା ଧରମଶାଳା ରୋଡ। କେନ୍ଟା ସେ? ନାଇଁ, ନାଇଁ, ଇଆଡଟା ନି ଆସେ। ଏ ସୋନି, ଉଠ। ଉପରେ ଆଇଲା ନ। କାହିଁ ଆଉଥିଲେ କେତେ ସୁନ୍ଦର ଶାନ୍ତିରେ ଶୁଇଥିତେ କି ନି? ଏମାନଙ୍କୁ ଘରେ ଝୁମରା ଲାଗିଛି ଜାଗେ। ଗାଡ଼ି ଥି ସିନା ଝୁମରା ଲାଗବା। ଇଏ ବା ଟିକେ ରାସ୍ତା ଅଛେ, ଗାଡ଼ି ଯିବା କି ନି ଯାଏ? ଗାଡ଼ି ଗୁଟେ ଅଛେ ବାଟେ ହେଟା। ଗାଡ଼ି ଗୁଟେ ଅଛେ ଜି। ଦେଖ, ଦେଖ ରେ ବା, କଲେ କଲେ ନିଅ। ସେ ରାସ୍ତା। ଆଉ ଗୁଟେ ଗାଡ଼ି ଯିବା ସାଙ୍ଗେ। ଏନ୍ତା ଜାଗା ଆମକୁ ଡର ଲାଗେ ମରସି। ନା, ବ୍ରିଜ ଗୁଟେ ପଡଲା ନା କେ? ନାଇଁ, କଂକ୍ରିଟ କରୁଛେ। ଇଟା ନି କରୁଥି ଗା, କରିଛନ୍। ଇଟା ଇ ଗାଡ଼ି ଅଛେ ନା? ଇ ଘର, ଇଟା ମାନେ ଏବେ ହେଇଛେ, ଘର ଏକଲା ଥିଲା। ନି ସେ? ଏତ୍କି ଘର ହେଇଛେ, ବଡ଼ କଥା। ନିଲେ ପୁରା ହେନୁ ଡାଇରେକ୍ଟ ଆଇବୁ ସିଧା ସିଧା। ଏତ୍କି କିନ୍ଦ୍ରିବା କେ ନି ପଡୁଥେଇ। ଇନେ, ଇନେ ଅଟକ। ଚିଡ଼ିଆଖାନା ବଲ। କେନ୍ତା ବସିକି ରହିଛନ୍ ଦେଖୁଛୁ ତ, କେତେ ଲୋକ୍ ଅଛନ୍। ବଡ଼ ଝିଅ ଥିଲା ତ ହେବା, ବଡ଼ ଝିଅ ଫେରାର। କାଲି ଗଲା ନା ରେ ବୁଆ ରେ। ଚାଲ। ଆସିଲେ ଖିଣି ହେଇତା। ଆମ୍ବ ଖାଇବୁ କେଁ? ଆମ୍ବ ଖାଇବୁ କେଁ ରେ? କେତେ କେତେ? ଏଇ ଇଆଡ଼େ ଦେଖ, ଫଟୋଟେ ଉଠେଇଦେମି। ଇଆଡ଼େ ଦେଖ, ହେ ଦେ, ହେ ଦେ। ହେ ବୁଆ, ଡର ଲାଗ୍ସି ମତେ। ରାତିରେ ତ ଡରି ମରବ ବୁଆ, ବାହାରକେ ଆଇବ ବେଲେ ଏକଲା। ହଁ। ରଡ଼ି ଦେ, କିଲେ ଦେ। ଚୋପା ଫେର୍ କାଣା ରେ? ଚୋପା। ପାରା, ଗୁର୍ରୁ ସବୁ ଅଛନ୍ ପରେ ଏଇନା ସେ। ଏ ବାବୁ। ଯେତେବେଲେ ଦେଖିଲେ ଭିଡିଓରେ ଖାଉଛ, ଆଉ କିଛି ନାଇଁ କରବା। ଆଇସ୍କ୍ରିମ୍ ଖାଉଛ ନା? କାଣା ଖାଉଥିଲା ରେ? ପେଷ୍ଟ୍ରି ନାଇଲେ ଇଟା। ଏ ପିଇଛେ, ୟା ଟିକେ ଅଛେ, ପିଇ ଦେ। ହେ ଦେ, ଆନଲା ନା ବୋତଲ। ଆନ୍ ଦେ, ଆନ୍, ଆନ୍। ନାଇଁ, ସେ ପାଏନ୍। ହଁ, ପାଏନ୍ ହେଲେ ବି ଥଣ୍ଡା ପାଏନ୍ ଟିକେ ପିଇଲେ ଭଲ୍ ଲାଗ୍ବା। ଦାଉଡୁ ଭଲ ଅଛି। ଇଏ ଚିନ୍ତା ଥାନେ ବୁ, ଆଇସ୍କ୍ରିମ୍ ନେବାର ଲୋକ ନୁହଁ। ପାପ ନାଇଁ କରବା। ଠିକ୍ କହୁଛେ। ଫ୍ଲାସ୍ ଲାଇଟ୍ ମାରଲେ ଭଲ୍ ଦିଶେ ରେ, ମୁଁ ଟିକେ ଟିକେ। ମୋର୍ ମା ଖାଲି ତ ଘାଣ୍ଟି ହଉଛନ୍। ହାଏ। ହାଏ। ଟୋଟାଲ ମେନ୍ ରାସ୍ତାରେ ବାହାରବ, ରାଇଟ୍ ସାଇଡ୍ କାଟବ। ମୋର୍ ବାପା ଇନ ଟିକେ ମିଶନ କାଣା କହେସନ୍, ବାର୍ଡ, ପକ୍ଷୀ, ଚେରେ। ତିତେର୍ ରେ। ତିତେର୍। ନାଇଁ, ନାଇଁ, ଚମ୍ପା। ମିଶନ ଚମ୍ପା। ହଁ, ଯାଏଙ୍ଗେ, ଯାଏଙ୍ଗେ। ଇଚ୍ଛା ହଉଛେ, ଇ ସବୁ ରଖବାର୍ ଲାଗି। ରଖମା କେ ଦୁରା। ଇଏ ହେବା ଲାଷ୍ଟ ତକ୍ ଅଛନ୍ ପୁରା ସବୁ। କାଁ କରି ଗୁଟେ ରହେସି? ଲାଷ୍ଟ ତକ୍ ଲାଗିଛେ ରେ। Mini zoo. ଓଏ, ସକାଲୁ ଦିନେ ଆଏମୁ ରେ। ରହମୁ ସକାଲୁ, ସନ୍ଧ୍ୟାରେ ଖାଇମୁ ପିଇମୁ ଆର୍ ଯିମୁ, ହେଲା? ସକାଲୁ ଦିନେ ଆସବ। ହଏ, ହଏ। ସକାଲୁ ଦିନେ ଆସବ ପିଲା ଗୁଡ଼ା। ଇଟା ଫେର୍ ବୁଲି ବୁଲା କରି ପଲେଇ ଯାଉଛୁଁ ଟିଟଲାଗଡ଼କେ। ତାପରେ ଇହାଦେ ଇଟା 7:30, 8 ପାଖାପାଖି ହେଇଗଲାନ। ଆଦ୍ୟାକେ ଛାଡ଼ି କରି ଆସିଥିଲୁ, ତାର୍ ଚାଚୀ ପାଖେ ଅଛେ। ଚାଚୀ ଆସ୍ଲା ପରେ ଆଦ୍ୟାର ଆଉ ଟେନସନ୍ ନାଇନ। ଝୁନି ଏତକର୍ ଯେନ୍କେ ହେଲେ ବି ଏକ୍ଲା ଯାଇପାରବା, ସେନ ଘରେ ଛାଡ଼ି କରି। ବେଲେ ଇଟା ବହୁତ୍ ମଜା ଲାଗ୍ଲା ଇନ୍କେ ଆସିକରି, ଭଲ୍ ଲାଗ୍ଲା, ମାଇଣ୍ଡ ଫ୍ରେଶ୍ ଲାଗ୍ଲା। ଆଉ କେନେ ଗୁଟେ ବୁଲି ବୁଲା ଆସିଥିଲେ ବି ଟିକେ ବୁଲ୍ଲେ ସମସ୍ତେ ନିଜର୍ ଫ୍ୟାମିଲି ମେମ୍ବର୍ ସାଙ୍ଗେ ବେଶୀ ଭଲ୍ ଲାଗ୍ସି। ଏକ୍ଲା ତ ଆମେ କାହିଁ ଯାଇ ଆସି ପାରବାର୍ ନି। ଆଉ ହେନ୍ତେ ହିଁ ବି ସୀମା ଘର୍ ଏତେ ଦୁରିଆ ହେଉଛେ ଆମର୍ ବଲାଙ୍ଗୀରରୁ ଯେ ବିନା କାମ୍ରେ ତ ଆସି ନି ହେବାର୍। ବେଲେ ବୋଲଛନ୍ ଇଟା ଆମେ ଆସ୍ଲୁ, ବଢ଼ିଆ ଲାଗ୍ଲା। ଏଟା ତାକର୍ ଘରେ କେତେ ପୁରା ଚିଡ଼ିଆଖାନା ଭଲିଆ ଜୀବଜନ୍ତୁ ରଖିଛନ୍, କେତନି କେତେ ପୁରା ହେଟା। ଇଟା ଆମେ ଘର୍ ପହଞ୍ଚି ଆସ୍ଲୁନ, ଟିଟଲାଗଡ଼ ଘର୍ ପାଖେ ପୁରା। ଆଉ ଇଟା ଯେନ୍ ମିଶନ ଶକ୍ତି କେଫେ ଦେଖୁଛନ୍, ଇଟା ମୋର୍ ଇ ମାଉସୀ ଘରଟା ଇଟା। ଇଟା ଟିଟଲାଗଡ଼ ବାଲେ ଯେତେ ବି ଅଛନ୍, ଆଏବେ ଇନ୍କେ, ଖାନା ପିନା ବଢ଼ିଆ ମିଲୁଛେ। ଆଉ ଇଟା ଫେର୍ ଚାଲ୍ଲୁ ଘର୍କେ। କାଲ୍ ସକାଲ ସକାଲ ବାହାରି କରି ପଲାମୁ ରେ ବୁଆ। ତାପରେ ଝୁନି ବୋଲୁଥିଲା, ଆର୍ 2 ଦିନ ରହିଯା, ନୂଆ ବହୁକେ ନେଇ ଆଇବାର୍ ଅଛି। ତାକୁ 8 ଦିନ ହେଇଗଲା ପରେ ବେଲେ ନେଇ ଆସ୍ଲା ବେଲ୍କେ ଯିବୁ ହେତେ ବେଲ୍କେ ବୋଲଛେ। ମତେ ପୁରା ଦିନେ ବେଲେ କରି କରି ନିକେ କେତେ ଦିନ ରଖିଦେଲାନ। ତ ଇଟା ଦେଖୁନ୍, ଇଟା ଆମେ ପରଟା ବନଉଛୁଁ, ଇଟା ଆଲୁ ଭଜା ଆଉ ପରଟା, ଇଟା ରାତିର ଡିନର୍। ସକାଲେ ତ ଏତେ ଖାନା ଖାଇକରି ଭୋକ୍ ହିଁ ନି କରବାର୍ ମତେ। ଫେର୍ ହେନା ଜଲଖିଆ ପତର୍ ସୀମା ଘରେ ବି ସବ୍ ଖାଇଲେ, ମୁଇଁ ଖାଇନି, ମତେ ପୁରା ଭୋକ୍ ଏକା ନି କରୁଥାଇ। ବେଲେ ଇଟା ପରଟା ଆଉ ଆଲୁ ଭଜା। ତ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ତାଲି ତ ସବସ୍କ୍ରାଇବ୍ ବି କରିଦେବେ। ଏତ୍କି ସାରା ଭଲ ପାଇବା ଦେବାର୍ ଲାଗି ବହୁତ ବହୁତ thank you ସମସ୍ତଙ୍କୁ ପୁରା। ତ କାଲି ଫାଇନାଲି ସରବା ଆମର୍ ଟିଟଲାଗଡ଼ର ମଜା। ତ କାଲି ନିକେ ଜିତୁ ଝୁନି ଦୁଇ ଜଣ ଯିବେ। ବେଲେ ସମ୍ବଲପୁରୀ ଶାଢ଼ୀ, ତାକର୍ ଘରେ ଯେନ୍ କାମ୍ କରସନ୍, ସେମାନଙ୍କର୍ ଲାଗି ଘିନି କରି ଆନବେ। ଟିଟଲାଗଡ଼ରେ ଭଲଟା ନି ମିଲବାର୍। ବେଲେ ସେମାନେ ବି ଯିବେ, ଆମକୁ ଛାଡ଼ି ଯିବେ। ବେଲେ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଉ ଇଟା ଦୁଇ ମା ଝି ଆମେ ଶୁଇଛୁଁ ଇନେ। ଝୁନି ତ କେତେବେଲୁ ଶୁଇ ସାରିଲାନ, ବିଚାରୀ ପୁରା ହଇରାଣ ହେଇଯାଉଛି କାମ୍ କରି କରି। ଆଉ ଇଟା ଇତାକେ ଝୁମରାନି, ସମସ୍ତେ ଶୁଇଲେନ, ଇତାକେ ଝୁମରାନି ଆରୁ ମତେ ବି ଝୁମରାନି। ମତେ କାଁ ହେଲା ଯେ ନିକେ ଏବେ ଆଉ ରାତିରେ ଝୁମରା ହିଁ ନି ଲାଗ୍ବାର୍ ପୁରା। ଚାଲୁନ୍ ଫିର୍ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ। ଫେର୍ ଦେଖା ହେବା ଗୋଟେ ନୂଆ ଭିଡ଼ିଓରେ। ରହିଲି, ଜୁହାର ସମସ୍ତଙ୍କୁ, ଗୁଡ୍ ନାଇଟ୍।